ସୋନପୁର ଜିଲ୍ଲା ମା ମେଟାକାନୀ ମନ୍ଦିରନୁ ଚୋରି ହେଇଯାଇଥିଲା ଦାନ ବାକ୍ସ। କାଁ କରି ଆର୍ କିଏ ମା ମେଟାକାନୀ ମନ୍ଦିରନୁ ଚୁରେଇ ନେଇଥିଲା ମା ମେଟାକାନୀର ଦାନ ବାକ୍ସ? କେନ୍ତା କିସ୍ମେ ଚାର୍ ଲୋକ୍ ଆସିକିରି ମା ମେଟାକାନୀ ମନ୍ଦିରର ଦାନ ବାକ୍ସକେ ଚୁରେଇଥିଲେ? ଆସୁନ୍ ଜାନମା ଇତାର ସମ୍ପୂର୍ଣ୍ଣ ତଥ୍ୟ, ମା ମେଟାକାନୀର ଦାନ ବାକ୍ସ ଚୋରିର ସତ୍ୟ ଘଟଣା। ବହୁତ ବର୍ଷର ତଲର କଥା। ସେତେବେଲକେ ମା ମେଟାକାନୀକେ ବହୁତ ଜୋରରେ ଲୋକମାନେ ପୂଜା ପାଠ କରୁଥିଲେ। ଯେନ୍ମାନେ ଜାଣା ମାଗୁଥିଲେ, ମା ମେଟାକାନୀ ତାଙ୍କୁ ସେଇ ସବୁ ଜିନିଷ୍ ଘାଏକେ ଦେଇ ଦଉଥିଲା। ଆର୍ ଇହାଦେ ବିଲ୍ ହେନ୍ତା ଦେଇ ଦଉଛେ। ମା ମେଟାକାନୀ କେତେବେଲେ ବି ତାର୍ ଭକତମାନଙ୍କର ମନକେ ଉନା ନାଇଁ କରେ। ଯେନ୍ ଭକତ ଜାଣା ମାଗସି, ତାର୍ ମନଚାହିଁ ବର୍ ପାଏସି। ଥରେ କାଣା ହେଇଛେ, ମେଟାକାନୀ ମନ୍ଦିରନ ଗୁଟେ ଦାନ ବାକ୍ସଟେ ଅଛେ। ଆଉ କିଛି ଦୁର୍ବୃତ୍ତ ଅର୍ଥାତ୍ କିଛି ଚୋରମାନେ ମା ମେଟାକାନୀ ମନ୍ଦିରର ସେଇ ବାକ୍ସ ଉପରକେ ନଜର ପକାଲେ। ସେମାନେ ଭାବଲେ ଯେ ଇ ମନ୍ଦିରକେ ଯଦି ଏତ୍କି ପରିମାଣର ଭକ୍ତ ଦିନସାରା ମାକେ ଦର୍ଶନ କରି ଆସୁଛନ୍, ବେଲେ ମନ୍ଦିରର ଦାନ ବାକ୍ସରେ କେତେଟେ ସମ୍ପତ୍ତି ନାଇଁ ଥିବା। ସେମାନଙ୍କର ମନ ଭିତରେ ଲୋଭ ଚଢ଼ିଗଲା। ସେମାନଙ୍କୁ ରାତି ଆର୍ ଝୁମରା ନାଇଁ ଲାଗଲା। ସେମାନେ ଗୁଟେ ଭଲ୍ ସମିଆ ଖୋଜୁଥିଲେ, ଯେନ୍ ସମିଆନୁ କି ଆରାମସେ ସେମାନେ ଯାଇକିରି ମା ମେଟାକାନୀ ମନ୍ଦିରର ଦାନ ବାକ୍ସ ଚୁରେଇ ପାରବେ। ଦିନକର ଘଟଣା, ସଖାଲୁ ଯେନ୍ତା ପୂଜାରୀ ଦେହେରୀମାନେ ଯାଇକିରି ମା ମେଟାକାନୀକେ ପୂଜା କରସନ୍, ହେନ୍ତା ପୂଜା କରିଗଲେ। ବହୁତ ଦୂରୁ ବହୁତଟେ ଭକ୍ତମାନେ ଆଇଲେ, ମା ମେଟାକାନୀକେ ନିଜର ଗୁହାରି ଜନାଲେ। ସକାଲନୁ ବେଲବୁଡ଼ା ତକ୍ ଭକ୍ତମାନଙ୍କର ଭିଡ଼ ଜମି ରହେଲା। ଯେନ୍ତା ବେଲ୍ ଟିକେ ବୁଡ଼ଲା, ଚାରଟା ଚୋର୍ କଥାବାର୍ତ୍ତା ହେଇକିରି ପୁରା ତାଙ୍କର ଯୋଜନା ମୁତାବକ ମା ମେଟାକାନୀ ମନ୍ଦିରକେ ଦାନ ବାକ୍ସ ଚୁରେଇ ଆବାର୍ ଲାଗି ସବୁ ପ୍ରକାରର ବ୍ୟବସ୍ଥା ସେମାନେ କରିସାରିଥିଲେ। ସେମାନେ ଟାକିଥିଲେ, ଯେତେବେଲେ ପାଖର ଆଖର ଅଞ୍ଚଲର ସମସ୍ତ ଲୋକମାନେ ଶୁଇ ପଡ଼ବେ, ଦେହେରୀ ପୂଜାରୀମାନେ ନିଜର ଘରକେ ପଲେଇ ଆସବେ, ଆରାମସେ ସେମାନେ ଯାଇକିରି ମା ମେଟାକାନୀ ମନ୍ଦିରର ଦାନ ବାକ୍ସକେ ସେମାନେ ଚୁରେଇ ପାରବେ। ଠିକ୍ ଏତ୍କି ବେଲକେ ସମିଆ ହେଇଥିଲା 11:30। ମେଟାକାନୀ ମନ୍ଦିର ଅଞ୍ଚଲର ସବୁ ଲୋକମାନେ ରାତିରଟା ଖାଇ ଖୁଆକରି ଶୁଇକରି ଦୁଇ ନମ୍ବର ପହର ପକଉଥିଲେ। ସେହି ଚୋରମାନେ ବଡ଼ ବଡ଼ ଶାବଲର ଲୁହା ଦୁଇଟା ଧରିକିରି କିଛି ଦୌରା ନେଇକିରି ବାହାରି ପଡ଼ଲେ ମା ମେଟାକାନୀ ମନ୍ଦିରର ଜଙ୍ଗଲ ଭିତରକେ। ଜଙ୍ଗଲ ଭିତରକେ ଗଲେ। ପହେଲା ସେମାନେ ମନ୍ଦିରର ଯେନ୍ ବାଟୁ ସେ ବାକସଟା ଆସି ପାରବା, ସେହି ବାକସ ଆସଲା ବାଟକେ ତାର୍ ତାଲାଟା ଭାଙ୍ଗିଦେଲେ। ତାଲା ଭାଙ୍ଗି ସାରିଲା ପରେ ସେମାନେ ଗଲେ ଆର୍ ବାକସକେ ଉଞ୍ଚାବାର୍ ଲାଗି ଚେଷ୍ଟା କଲେ। ଦେଖିଲେ ଯେ ହାତେ ଉଞ୍ଚେଇ ନାଇଁ ହେବାର୍। ସେମାନେ ଯେନ୍ ଆନିଥିଲେ ଦଉରା, ସେ ଦଉରାନୁ ସେ ଲୁହାର ବାଡ଼ିମାନଙ୍କୁ ଫସେଇ ଦେଲେ। ଆର୍ ଦୁହି ବାଡ଼ିନୁ ଚାରି ଲୁକ ଗୁଟେ ଗୁଟେ ଖନ୍ଦେ ପୁହିକିରି ମନ୍ଦିରର ବାହାରକେ ଆନଲେ। ବାହାରକେ ଯେନ୍ତା ଆନଲେ, ସେମାନେ ବିଚାର ବିମର୍ଶ କଲେ, ଅନୁମାନ କଲେ ଯେ ବହୁତ ଜୋରରେ ମନ୍ଦିର ଭିତରୁ ହୁଲହୁଲି ଶବଦଟେ ଆଏଲା। ମନ୍ଦିର ଭିତରକେ ଯାଇକିରି ଘେ ଉଲ୍ଟି ଦେଖିଲେ, ଭେଲ୍ କିଏ ଆସିଛେ ବୋଲିକିରି ମନ୍ଦିର ଭିତରେ ସେମାନେ ଘେ ଚଉତି ଦେଲେ। ତାପରେ ଉଠଲେ ଆର୍ ଦେଖିଲେ ଯେ ମନ୍ଦିର ପାଖେ ଆଖେ କିଏ ନାଇନ। ସେମାନେ ବିଲକୁଲ ଆର୍ ଅନୁମାନ ହିଁ ନାଇଁ କଲେ ଯେ ଇ ହୁଲହୁଲିଟା କିଏ ଦେଇଛେ ବୋଲିକିରି। ସେ ବାକସଟାକେ କେନ୍କେ ନେବେ, କେନ୍ ଜାଗାକେ ନେଇକରି ସେ ବାକସର ପଏସାକେ ଭାଗ ବଣ୍ଟା କରବେ ଯେ ସେମାନେ ଟିକେ କଥାବାର୍ତ୍ତା ହେଲେ। ସେଥିର୍ ଭିତରୁ ଗୁଟେ ଚୋର୍ଟେ କହେଲା, ଆମେ ଯାଉଁ, ଇ ବାକସ୍କେ ମନ୍ଦିର୍ ପାଖର୍ ଆଖର୍ କୌଣସି ଗୁଟେ ଜଙ୍ଗଲ୍ ଭିତିରିଆ ଜାଗାନୁ ବାକସର୍ ତାଲାଟାକେ ଭାଙ୍ଗ୍ମା, ବାକସ୍ଟାକେ ଖୁଲ୍ମା, ଆର୍ ସେନ ଯେନ୍ ସମ୍ପତ୍ତି ବା ସେନ ଯେନ୍ ପଏସା ପତର୍ ଧନ ରତ୍ନ ଥିବା, ଚାରି ଲୋକ ଚାର୍ ଭାଗ୍ କର୍ମା, ଆର୍ ବାକସଟାକେ ସେନ ପକେଇ ଦେଇକିରି କାଣା ଗୁଟେ ଢାପି ଦେଇକିରି ପଲାମା ବଏଲେ। ଇତାର୍ ପରେ ଯେନ୍ତା ଯୋଜନା ସେମାନେ କରିଥିଲେ, ସେନ୍ତା ଗୁଟେ ଜଙ୍ଗଲର ମଝିକେ ନେଲେ। ଦେଖିଲେ ଯେ ଗୁଟେ ଟାପୁଟେ ଅଛେ, ଟାପୁ ଉପରକେ ନେଲେ। ଟାପୁ ଉପରେ ବାକସର ତାଲାକେ ଭାଙ୍ଗଲେ। ବାକସର ତାଲାକେ ଭାଙ୍ଗି ସାରଲା ପରେ ବାକସ ଖୁଲଲେ, ଦେଖିଲେ ଯେ ଗଦା ଗଦା ପଏସା ସେ ଭିତରେ ଅଛେ। 5 ଟଙ୍ଗି ନୁ ନେଇକିରି 10 ଟଙ୍ଗି, 20 ଟଙ୍ଗି, 50 ଟଙ୍ଗି, 500 ଟଙ୍ଗି, ସେତେବେଲର 2000 ଟଙ୍ଗି ବି ସେନ ଥିଲା। ସବୁ ପଏସାକେ ବାହାର କଲେ, ଯେ ଯାହା ପାରଲେ ନିଜର ବେଗମୁନା ମାନଙ୍କୁ ଭରଲେ। ଇତାର ପରେ ଧୀରେ ଧୀରେ କିରି ପୂର୍ବ ଆକାଶେ ସୂର୍ଯ୍ୟ ଉଦୟ ହେଲା। ବାକସ ଚୁରେଇକିରି ନେଲା ବେଲକେ ସମିଆ ହେଇଥିଲାନ ସକାଲର 4:30। ସକାଲୁ ମନ୍ଦିରର ଦେହେରୀ, ପୂଜାରୀ ଆର୍ ମନ୍ଦିରର ରକ୍ଷକମାନେ ସମସ୍ତେ ଆସିକିରି ମନ୍ଦିର ଧୁଆ ପୁଛା କଲେ। ଦେଖିଲେ ଯେ କାଣା ଗୁଟେ ମନ୍ଦିର ଭିତରେ କମ୍ କମ୍ ଲାଗୁଛେ। ସେହି ଦେହେରୀ ପୂଜାରୀ ମାନଙ୍କର ଭିତରୁ ଜଣେ ବ୍ୟକ୍ତି କହେଲା ଯେ ମନ୍ଦିର ଭିତରର ଦାନ ବାକ୍ସଟା କାହିଁ ଗଲା ଯେ ନାଇଁ ଦିଶବାର ବଏଲା। ସବୁ ଦେହେରୀ ମାନେ ସବୁଆଡ଼େ ଖୁଜାଖୁଜି କଲେ, ଦେଖିଲେ ମନ୍ଦିର ଚାରିଆଡ଼େ କାହିଁ ନାଇନ। କାଣା ହେଇଛେ କାଣା ନାଇଁ ବଏଲେ, ଆର୍ ମନ୍ଦିରର ଟ୍ରଷ୍ଟ ବାଲକୁ ଫୋନ କଲେ। ଟ୍ରଷ୍ଟ ବାଲେ ଆସଲେ, CCTVକେ ଚେକ୍ କଲେ ଆଉ ଦେଖିଲେ ଯେ ଚାରଟା ଚୋର୍ ଆସିକିରି ମନ୍ଦିର ଭିତରର ଦାନ ବାକ୍ସଟାକେ ଚୁରେଇ ନେଇଯାଇଛନ୍। ଇତାର ପରେ ପାଖର ଥାନା ଅର୍ଥାତ୍ ଉଲୁଣ୍ଡା ପୁଲିସକେ ଜଣାଗଲା। ଉଲୁଣ୍ଡା ପୁଲିସ ଆସିକିରି ତନାଘନା କଲେ। ଦେଖିଲେ ଯେ କିଛିଟା ପୁଲିସ ଦାନ ବାକ୍ସର ସନ୍ଧାନ ପାଇଗଲେ। ସେନକେ ସବୁ ପୁଲିସକେ ଡକାଗଲା। ଦେଖିଲେ ଯେ ସେହି ଜାଗାନୁ ଚାରଟା ବ୍ୟକ୍ତି ରକତ ବାନ୍ତି କରିଦେଇକିରି ଛେତକା ହେଇକିରି ପଡ଼ିଛନ୍। ସମଗ୍ରର ମୁହଁନୁ ରକତ ପିଚିର ପିଚିର ବାହାରୁଥାଏ। ଯେତେବେଲେ ପୁଲିସ ଅଧିକାରୀ ସେହି ଦୃଶ୍ୟକେ ଦେଖିଲେ, ଆଚମ୍ବିତ ହେଇ ପଡ଼ଲେ। ସେ ଜାଗାକେ ସବୁ ଦେହେରୀ ପୂଜାରୀ ମାନଙ୍କୁ ଡକାଗଲା। ସବୁ ଦେହେରୀ ପୂଜାରୀ ମାନେ କହିଲେ ଯେ ମା ମେଟାକାନୀ କେତେବେଲେ ବି ତାର ଭକତ ମାନଙ୍କର ଅମଙ୍ଗଲ ନାଇଁ ଚାହେଁ, ହେଲେ ତାର ଅମଙ୍ଗଲ ଯେ ଚାହେଁସି, ତାହାକେ ଏନ୍ତା ସଜା ଦେସି ବଏଲେ। ସେଦିନ ସେଇ ଚାରି ଲୋକର କଥା ସାରା ଅଞ୍ଚଳରେ ଚାଞ୍ଚଲ୍ୟ ସୃଷ୍ଟି କରିଦେଲା। ମା ମେଟାକାନୀ ମନ୍ଦିରନୁ ଦାନ ବାକ୍ସ ଚୁରେଇକିରି ସେହି ଚାରି ଲୋକ ଯେନ୍ ଭାବି ଯିମୁ ବୋଲୁଥିଲେ, ସେଟା ସମ୍ଭବ ହେଇ ନାଇଁ ପାରଲା। ସତ୍ କଥା ଆଜ୍ଞା, ଯେ ସତ୍ ବାଟେ ଥିସି, ମହାପ୍ରଭୁ ତାହାକେ ନିଶ୍ଚୟ ସାହାଯ୍ୟ କରସି। ଆର୍ ଯେ ଜୀବନକେ ସରଲ କରବାର୍ ଲାଗି ଚୋର୍ ଡକାୟତିର ବାଟ୍ ଆପଣେଇ ନେସି, ମହାପ୍ରଭୁ ତାହାକେ ବି ଠିକ୍ ସଜା ଦେସି। ଭିଡିଓ ଯଦି ଭଲ୍ ଲାଗଲା, ନିଶ୍ଚୟ ଜୟ ମା ମେଟାକାନୀ ବୋଲିକିରି କମେଣ୍ଟ ଗୁଟେ କରବେ। ରହୁଛେଁ ମୁଇଁ ପରମ ବ୍ରହ୍ମ, ନମସ୍କାର।